ତ ଆଜି ଶିଖ୍ମା ଆମେ ଗୁଟେ ବ୍ଲାଉଜର ପାଇପିନ୍। ତ ପାଇପିନ୍ ବନାବାରଟା ଟିକେ ଠିକ୍ ହିସାବେ ଦେଖ। ତ ଦେଖ, ବ୍ଲାଉଜର ପାଇପିନ୍ ଏଖା ସବସେ ମେନ୍ କାମ୍ ଏ। ତ ପାଇପିନ୍ ଯଦି ଆମେ ଭଲ୍ କରି ଯଦି ସିଲାମା ବେଲେ ବ୍ଲାଉଜଟା ସୁନ୍ଦର ଦିଶବା। ତ ପହେଲା ଆମେ ଯେକୌଣସି କପଡ଼ାକେ ବି ଟେଢ଼ା ଟେଢ଼ା କାଟମା ବେଲେ ଓରଫ ବି ବେଲେ କ୍ରସ୍ କ୍ରସ୍ କାଟମା। ତାପରେ ସେଟାକେ ସେ କ୍ରସ୍ କ୍ରସ୍ କାଟି ସାରିଲା ପରେ ଏଟାକେ ଠିକ୍ ହିସାବେ ଜଏଣ୍ଟ କରମା। ତ ଦେଖ, ପହେଲା ଯେନ୍ ସିଲେଇ କର୍ମା, ଯେନ୍ ପାଖେ କପଡ଼ା ଦୁଇଟା ମିଶବା ସେନୁ ଷ୍ଟାର୍ଟ କର୍ମା, ଆଉ ଯେନ୍ ପାଖେ ମିଶିଛେ ସେ ପାଖେ ସରାମା, ହେଲା। ଆଉ ଗୁଟେ କପଡ଼ା ବି ସେମ୍ ତରିକା, ସେମ୍ ହିସାବେ ରଖ୍ମା। ଆଉ ଗୁଟେ କପଡ଼ା ବି ପହେଲା ଯେନ୍ ପାଖେ ମିଶିଛେ କପଡ଼ା ସେ ପାଖେ ରଖ୍ମା, ଆଉ ଯେନ୍ ପାଖେ ଲାଷ୍ଟ ଅଛେ ସେ ପାଖେ ବି। ତ ଏନ୍ତା ଯଦି ସିଲାମା ବେଲେ ଆମର ପାଇପିନ୍ କପଡ଼ାଟା ସିଧା ହେବା, ଆଉ ସିଧା ହେଲେ ଏଖା ଆମେ ପାଇପିନ୍ କପଡ଼ା ଲଗେଇ ପାର୍ମା। ତ ଏଇଟା ସିଲାମା। ତ ଦେଖ, ଏନ୍ତା କରି ସିଲାମା ଭଲ୍ କରି। ଏଇଟା ସବୁ ସିଲେଇ ସାରିଲା ପରେ ତ ଦେଖ, ଆଉ ଗୁଟେ କପଡ଼ା ଅଛେ ଲାଷ୍ଟ, ଏଟା ହେଲା। ତ ଏଇଟା ଆମର ଲାଷ୍ଟ ହେଲା, ଲାଷ୍ଟ କପଡ଼ା ଏଇଟା ବି ଏନ୍ତା ସିଲାମା। ତାପରେ ସିଲେଇ ସାରିଲା ପରେ କାଟମା ଏଇଟା। ଦେଖ, ଯେନ୍ତା କାଟୁଛେ ମୁଇଁ, ତ ସେନ୍ତା ହିସାବ ସେ କାଟବାକେ ପଡ଼ବା। ତ ଏନ୍ତା କଟିଂ କର୍ମା। ତ ଦେଖ, ତାର କଟିଂ କର୍ମା, ଆଉ ଗୁଟେ ଅଛେ ଆମର ଲାଷ୍ଟଟା, ହଁ, ଏଇଟା କାଟିଦେମା। ତାପରେ ଦେଖ, ଏବେ ସିଧା ହେଲା କି ନି କହ? ସିଧା ହେଲା। ତାପରେ ଫାଷ୍ଟଟା ଟିକେ ସାଇଜ୍ କରି କାଟିଦେମା। ତାପରେ କପଡ଼ାକେ ଦୁଇ ପ୍ରସ୍ତ ରଖ୍ମା, ଆଉ ତଳର କପଡ଼ାକେ ଟିକେ ଜଷ୍ଟ ବାହାର କରି ରଖିଦେମା, ହେଲା। ତାପରେ ଯେନ୍ ସାଇଡ୍ ଆମର କାଚ ପଟି ବନବା ବ୍ଲାଉଜର, ସେନେ ରଖ୍ମା, ଅଧା ଇଞ୍ଚ କପଡ଼ା ଅଧିକା ବଢ଼େଇକିନା ରଖ୍ମା, ଆଉ ଆରାମସେ ସାଇଜ୍ କରି ସିଲାମା। କମ୍ ସେ କମ୍ ବି ହରବର ହେବାର ନାଇଁ ନା, ଧୀରେ ଧୀରେ ସିଲାବ, 2 ଇଞ୍ଚ, 3 ଇଞ୍ଚ ସେଟିଂ କରି କରିକିନା ସିଲେଇ କର୍ମା, ତେବେ ଯାଇକିନା ଆମର କପଡ଼ାଟା ଠିକ୍ ସେଟିଂରେ ବସବା। ଆଉ ଯେତେବେଲେ ବି ସିଲେଇ କରବ, ପାଇପିନ୍ କପଡ଼ାକେ ଟିକେ ଘିଚି କରି ରଖବ, ଆଉ ବ୍ଲାଉଜ କପଡ଼ାକେ ନାଇଁ ଘିଚବ। ଯଦି ବ୍ଲାଉଜ କପଡ଼ା ଘିଚମା ବୋଇଲେ ପାଇପିନ୍ ପଜାଟା ବସିକିନା ନାଇଁ ରହେ ନା, ଟେକି ହେଇଯିବା। ତ ସେଥିର୍ଲାଗି ଏନ୍ତା ଦେଖ, ତାପରେ ଏନ୍ତା ସିଲାମା। ଆଉ ଯେନ୍ ପାଖେ ଜଏଣ୍ଟ ଥିସି କି ନାଇଁ, ଯେନ୍ ପାଖେ ଆମର କପଡ଼ାଟା, ହଁ, ଯେନ୍ ପାଖେ ଜଏଣ୍ଟ ଥିସି, ତ ଦେଖ, ଯେନ୍ ପାଖେ ଆମର କପଡ଼ା ଜଏଣ୍ଟ ଥିସି, ସେଆଡ଼େ ସେଟାକେ ଦୁଇ ଆଡ଼େ ଫେରଲେଇ ଦେମା, ବୋଇଲେ ଦୁଇ ଆଡ଼େ ଫେରଲେଇ ଦେମା, ହେଲା। ଯେନ୍ ପାଖେ ଜଏଣ୍ଟ ଥିବା କପଡ଼ା, ସେଟାକେ ଦୁଇ ଆଡ଼େ ଫେରଲେଇ ଦେମା। ତ ଏନ୍ତା କରି, ହଁ, ତ ଦୁଇ ଆଡ଼େ ଫେରଲାମା, ସିଲେଇ କର୍ମା। ତ ଦେଖ, ପହେଲା ଗୁଟେ ସିଲେଇ ମାର୍ମା ଗୁଟେ ଚାପରେ, ଗୁଟେ ଚାପରେ ମାନେ ଫୁଟ୍ ଯେନ୍ ଦିଶୁଛେ, ଫୁଟ୍, ଖାଲି ଫୁଟ୍ର କେ ସିଲାବା। ତ ଦେଖ, ଏଇଟା ଆମର ଲାଷ୍ଟ ହେଲା। ଲାଷ୍ଟ ହେଲା ପରେ ତାପରେ କାଟିଦେମା, ଇଆଡ଼େ ବି ଅଧା ଇଞ୍ଚ କରି ବଢ଼େଇ କାଟମା। ତାପରେ କପଡ଼ା ଯେନ୍ ଛୋଟ ବଡ଼ଟା ବାହାରିଥିବା, ସେଟା ସାଇଜ୍ କରି କାଟମା, ଯେନ୍ତା ସାଇଜ୍ ଥିବାର ଅଛି, ହେଲା। ତ ଦେଖ, ଯେନ୍ତା ମୁଇଁ କାଟୁଛେ, ଏନ୍ତା କାଟବ ସାଇଜ୍ କରି। ତ ଏନ୍ତା କଟିଂ କରି ସାରିଲା ପରେ, ତ ଦେଖ, ଧ୍ୟାନ ସେ ଦେଖ ଟିକେ, ହଁ, ଏଇ କପଡ଼ାକେ ଟିକେ କାଟିଦେମା, ଅଧା ଇଞ୍ଚ ଅଧିକା ଥିବା। ତାପରେ ଏଟାକେ ପହିଲା ମୁଡ଼ିଦେମା, ଆଉ ଯେନ୍ କପଡ଼ା ଆମର ମୁଡ଼ମା କି ନାଇଁ, ସେଟା ପୁରା ତଲକେ ସବୁ କପଡ଼ା ଯିବାର ଅଛି। ଖାଲି ପାଇପିନ୍ କପଡ଼ା ଏଖା ମୁଡ଼ବାଟା ଏ, ବାକି ସବୁ କପଡ଼ା ତଲ ଆଡ଼େ ମୁଡ଼ି ଥିବା। ତ ପହିଲା ଟିକେ ଲକ୍ ମାରିଦେମା। ଏଟା ବି ଆରାମସେ ଯେତ୍କି ଦେଖାବାର କଥା ସେଇ ହିସାବେ ଦେଖାତିଲ୍ ଯିବ। ଆଉ 2 ଇଞ୍ଚ, 3 ଇଞ୍ଚରେ ସେଟିଂ କରି କରି ଧୀରେ ଧୀରେ ସିଲାବ, ହରବର ହେବାର ନାଇଁ, ଆରାମସେ ଧୀରେ ଧୀରେ ସିଲାବ। ଟିକେ ସାଇଜ୍ କରବ 2 ଇଞ୍ଚ ତକ୍, ଫିର୍ ସେଟିଂ କରବ, ସିଲେଇ କରବ, ଆରାମସେ ସିଲେଇ କରବ, ହେଲା। ତ ଏନ୍ତା ଧୀରେ ଧୀରେ ସିଲାମା। ତ ଏନ୍ତା ଧୀରେ ଧୀରେ ସିଲାମା, 2 ଇଞ୍ଚ, 3 ଇଞ୍ଚ ସେଟିଂ କରି କରି ସିଲାମା ବୋଇଲେ ଆମର ସିଲେଇର ଫିନିସିଂ ଆସ୍ବା। ଯଦି ହରବର ଥି ଯଦି ସିଲାମା ବୋଇଲେ ଫିନିସିଂ ନି ଆସେ। ସେଥିର୍ଲାଗି ଦେଖ, ତମକୁ ମୁଇଁ ଆଗରୁ କହିଲି, ତ ବ୍ଲାଉଜର ପାଇପିନ୍ ଲଗାବାରଟା ସବସେ ମେନ୍ଟା ଏ। ପାଇପିନ୍ ଯଦି ଆମେ ଯଦି ଭଲ୍ କରି ଲଗାମା କି ନାଇଁ, ବୋଇଲେ ଗୋଟେ ବ୍ଲାଉଜର ଲୁକ୍, ବୋଇଲେ ଗୋଟେ ବ୍ଲାଉଜଟା ସୁନ୍ଦର ଦିଶବା। ଆର୍ ପାଇପିନ୍ ଯଦି ଟେଢ଼ା ମେଢ଼ା ଲଗାମା ବୋଇଲେ ନାଇଁ ହୁଏ। ତ ଏନ୍ତା କରି ସିଲେଇ ନେମା ଆରାମସେ 2 ଇଞ୍ଚ, 3 ଇଞ୍ଚ, 2 ଇଞ୍ଚ, 3 ଇଞ୍ଚ ସେଟିଂ କରି କରି ସିଲାମା। ତ ଲାଷ୍ଟ ହେଲା, ଏଇଟା ବି ମୁଡ଼ିଦେମା ଆର୍ ପୁରା ଭିତରକେ ମୁଡ଼ମା, ଆଉ ଖାଲି ଆମର ପାଇପିନ୍ କପଡ଼ା ଟିକେ ଟିକେ ଜଷ୍ଟ ଦିଶାମା, ନାଇଁ ଦିଶାଲେ ବି ଚଲବା ନିଜର ନିଜର ସେଟା, ହେଲା। ତାପରେ ଉଲ୍ଟା ସାଇଡ଼୍ରୁ ଆଉ ଗୋଟେ ସିଲେଇ ମାରମା। ଏଇଟା ଯେନ୍ ସିଲେଇ କରିଛୁ କି ନାଇଁ, ତାର ପାଖେ ଏଖା ସିଲେଇ ହେବା। ଦେଖ, ମୁଇଁ ଯେତ୍କି ଦୁରିଆ ଦେଇ ସିଲଉଛେଁ, ଏତ୍କି ଦୁରିଆ ଏଖା ସିଲେଇ କରବ। ଯେହେତୁ ଆମର ଭିଡ଼ିଓ ଦେଖୁଛନ୍ ବୋଇଲେ ପହିଲା ତ ଲାଇକ୍ ଟେ କରିଦଉନ୍, ଆର୍ ଆମର ଚ୍ୟାନେଲ୍ରେ ଯଦି ନୂଆ ଆସିଛନ୍ ବୋଇଲେ ସବସ୍କ୍ରାଇବ୍ କରିକିନା ରଖିଦଉନ୍, ଆଉ କମେଣ୍ଟ ବକ୍ସରେ ଭଲ୍ କମେଣ୍ଟଟେ ଲେଖିଦଉନ୍। ତ ଏନ୍ତା ହିସାବେ ସିଲାମା ବୋଇଲେ ଆମର ବ୍ଲାଉଜର ପାଇପିଂଟା ଠିକ୍ ଆସ୍ବା। ଯଦି thank you, next ଭିଡ଼ିଓରେ ଦେଖା ହେମା।